ଅମିତ, ଇଦି ଆ ତ। କାଁ ହେଲା ବୋ? ଯେ ସେ ସରପଞ୍ଚ ନେ କହିଥିଲା କେଁ, ସେ ନନି ଛୁଆ ଏନ୍ତା ସେନ୍ତା ହଉଛେ, ଆମର୍ ଗାଁ ରାସ୍ତାଟା କାଦୁଅ ହେଇଯାଉଛେ, ଏଇ ଥର ବର୍ଷା ହେଲା ଯେ, ପରଦିନ ବର୍ଷା ହେଲା ଯେ କାଦୁଅ ହେଇଯାଇଥିଲା। ହେଲେ ସେଟା ତ କଂକ୍ରିଟ ବନାବି କହିକରି କହିଥିଲା ସରପଞ୍ଚ, ଏଙ୍ଗା କେସି କରିଛେ। ହେଲେ ହେଟା ଯାଉଁ କହିକରି ଆମ ପିଲା ଗୁରା ଟିକେ ସେଟିଂ ହଉଁ। ଯାଉଁ, ଯାଉଁ, ଯାଉଁ। ବାଟଟା ବି କାଦୁଅ ହେଇଯାଉଛେ, ରୋଡ ରୁରା ବନେଇ କହେମା। ନି ବନାବା ତ ହେବା ତ ଗା। ହଁ। ହେସି। ହେଟା କାଦୁଅ ଜିନିଷଟା ହେସି ଯେ, କିନ୍ତୁ କରବାର କଥା ସେ। ଇଟା କେଁ ଯେ? ହଇବୁ। ସେ ଅଞ୍ଜଲି ଆର୍ ଆକାଶର ଘର। ହଇବୁ, ଚଲ୍, ଚଲ୍, ଡାକୁଁ। ଏ ରାକଶ। ଏ ଅଞ୍ଜଲି, ଅଞ୍ଜଲି। ଏ ରାକଶ। ଏ ଅଞ୍ଜଲି। ଏ ଅଞ୍ଜଲି, ଅଞ୍ଜଲି, କେନ୍ତି ରେ? କେନ୍ତି ଅଛ ବୋ ହେ? ଆସ, ଭିତର ଦି ଆସ। ଓ, ଭିତର ଦି ଯିମୁ। ଆସ, ଆସ, ଘର ଦି ଆସ। ହଁ, ହଁ, ଯାଉଛୁଁ। ଆ ଦେ, ଚପଲଟା ଖୋଲୁଥିନୁ। ଆସ, ବସ ଏଇନେ। ରାକଶର ଘରଟା ପୁରା ମାଏକ୍ ବୋ, ଗଦି ଗଦି ଅଛେ ପୁରା, ରଜା ଗଜା ବାଗିର ହେଇଛେ। ହଁ, ପୁରା ହେବାରଟା ମାଏକ୍ ରଜା ଗଜା ବାଗିର ରହେସ ହୋ ତୁମର ନା ରାକଶ ହୋ। ହେଲେ ବସବି କେଁ? ବସ, ବସ। ହଁ, ବସି ପକାସି। ପାଏନ୍ ପୁନା ଟିକେ ଆନବେ କହିଦେ। ଏ ମା, ପାଏନ୍ ଟିକେ ଆନ ଗୋ। କାଁ ହେଲା ଯେ ହେଲା ବୋ? କାଁ ହେଲା ଯେ ପଚରୁଛେ ତ, କହିଦେ ତ। ଏ ବୁଆ, କାଁ ହେଲା ଯେ ପଚରୁଛେ ଫେର୍ ବୋଲସେ, ନି ଜାନି। କାଏଁଟା ଯେ ନି ଜାନି? ଏ ବୁଆ, ଏନ୍ତା ଥି ବୁଡ଼ାସନ୍ ବୋ। କାଏଲ୍ ହେଠାନେ ହମର୍ କ୍ଲବ୍ ନେ ମିଟିଂ ବସଲା କାଞ୍ଜେ। ଆଉ କଥା ଲାଗିଛୁଁ, ଫେର୍ ଇଟା ଘର୍ ଘର୍ ବୁଲୁଛୁଁ, ଆଉ କହୁଛୁଁ ଯେ ସାଙ୍ଗେ ମିଲିମିଶି କରି ଯିମା ସରପଞ୍ଚ ନେ, ଆଉ ସେ ହମର୍ ହେ କଂକ୍ରିଟ ରୋଡଟା ବନାମା କହୁଛୁଁ, କାଦୁଅ ଧୁଇଲ୍ ଛାଡ଼ି ଯାଉଛି କାଞ୍ଜେ। ହେଥିର୍ ଲାଗି ଆଇଛ କାଁ? ଚଲ, ଚଲ ଯାଉଁ। ହଏ ବୋ, ହେଟା ତ ଜାନୁଛ ତୁମେ ମାନେ, ଫେର୍ ଆଉ ଫେର୍ ହମକେ ଫେର୍ ଆସି ଲାଗବା କାଁ ବୋ? ସଭେ ଯାକର ଠୋଲ୍ ହେତ ହେ କ୍ଲବ୍ ଘର୍ ନେ, ଆଉ ସବୁ ପିଲା ଗୁରା ଗାଡ଼ି ଧରି କରି ଯିତା, ସେ ତାର୍ ନେ ଭେଟ୍ ହେତା ହେଲେ କନ। ଚଲ, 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 ଯାଉଁ, ଯାଉଁ। ଯାଉଁ, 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 ଇଟା ସେ ବୁଲା ଘରେ କେନ୍? ହଇ ବୋ, ଚଲ ଯାଉଁ। ହେବାରଟା ହେବା ଟାଏଁଟ ଗୁଟେ ତ ବନେଇଛେ ବୁଲା ବବା ବୋ। ଦେଖ, ମିଟୁ ଛୁଆଟା ପୁଷିଛନ୍ ଦେଖ। चला जा भोसड़ी के। କହୁଛେ, କହୁଛେ। ଏ ବୁଲା। କେନ୍ତି ଅଛୁ ବୁଲା? ବବା। କେନ୍ତି ଗଲା ବୋ? ପିଲା ତ ଆସେ ଟିକେ। ଏ ଭୋଲା ବବା। ଏ ବାବୁ। ଏ ଭୋଲା, ତୁଇ ଇଟା କାଏଁ କାଏଁଟା ଦେଇଛୁ ବୋ? କେନ୍ତି ଅଛୁ ଯେ? ମୁଡ୍ କାନ୍ ଫାଟି ଗଲା ନ। ଆବୋ, ହେ ପିଲେ, କାହାକେ ଡାକୁଛ ବୋ? ଏ ଭୋଲା, କାହିଁ ଅଛୁ ବୋ? ହେ। ହେ। ଏ ବୋ, ତୁଇ ଆଉ। ଏ ଯେ ଆ ଟିକେ ବସମା, କଥା ଟିକେ ଲାଗମା। ବାହାରୁଛେଁ ବୋ ପିଲେ, ବସ, ବସ। ବୋଲେ ବବା, ଭୋଲା କାହିଁ ଗଲା? ତାର୍ ନେ ଟିକେ ଆମର୍ ଟିକେ କାମ୍ ଥିଲା ବବା। ହେଲେ ଆମେ ମିଟିଂଟା ଟିକେ କରିଥିତୁ ପିଲା ଗୁରା, ଆଉ କଥାବାର୍ତ୍ତା ଟିକେ ଲାଗିଥିତୁ। ଯାର୍ ପିଲାମାନେ, ସେ ତ କାମ୍ ଯାଇଛେ, ତମେ ସେ ଆସଲେ ଯିବା ନ, ମିଟିଂ କରୁଥିବ। ହଁ ତ ନାଇଁ ବବା, ଆମେ ଯିସୁଁ, ଭୋଲା ଆଇଲେ ପଠେଇଦେବୁ। ଯା, ଯା ପିଲାମାନେ, ସେ ଆସଲେ ଯିବା ନ, ଯାଅ। ହଁ, ହଁ, ହଁ ବବା, ହଁ। I am security guard. ଏ ଆସଲେ ଏନ୍ତା ଧୁଇ ଦେବି ଯେ, ଧୁଇ ଦେବି ଯେ, ଧୁଇ ଦେବି ଯେ, ଏଇ ଯିବା ଟେଣା। ଏବାରଟା ଭଲ୍ ଟିକେ କହେବା, ଚାଲ, ବନେଇ ଦେ। ପଲା ଆଗୁ ଏଡ଼େ ସିକ୍ୟୁରିଟିଟା ହେନେ ଠେଙ୍ଗା ଧରିକରି ଖଡ଼ା ହେଇଛେ, ହେନେ ମଲ୍ ମଲା ତେଲ୍ ଢୁକି ଯାଉଛେ, ଦେଖଲ ଏତା। କାଁ ହେଲା ବୋ, ଇଦି ଆଇଛ ଯେ? ସରପଞ୍ଚ ଆଜ୍ଞା ଅଛନ୍ କି ନି? ନି ନା ଯେ, କାଁ ହେଲା ଯେ? ସରପଞ୍ଚ ଆଜ୍ଞା ନା ଟିକେ ଭେଟ୍ ହେବାର ଥିଲା, ଅଛନ୍ ଥିଲେ ସେ ଖୁସିରେ କହିଦିଅ ନ। ଖର୍ଚ୍ଚ ବର୍ଚ୍ଚ ଦେବୁ। କାଁ ଖର୍ଚ୍ଚ ବର୍ଚ୍ଚ ଦେବ ବୋ, କାଁ ଖର୍ଚ୍ଚ ବର୍ଚ୍ଚ ଦେବ? ରହ, ଇଟା ଆଉ ଗେଟ୍‌ଟା ଟିକେ ଖୋଲ। ଆଜ୍ଞା ଘର ନା ଟିକେ ଭେଟ୍ ହେମୁ। ଆସ, ଆସ, ଆସ। ହଇ, ଖୋଲବ ହେଲେ କେନ ଯିମୁ? ତମେ ଟିକେ ଇନେ ରହ, ମୁଇଁ ପଛରେ କିରି ଆଉଛେଁ। ଝୁମା ଲାଗୁଛେ, ଜିତି ଗଲି ଆଉ କାଣା। 6 ମାସ ହେଲା ପରେ ଲଢୁଥିଲି ଯେ, ଫେନ୍ ଜିତିଗଲି। ଆଉ କାଁ କାମ୍ କରବୁ ହେଟା? ଆରାମ ସେ ଶୋଇବୁ ଆଉ। ଆଜ୍ଞା, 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 ଆଜ୍ଞା। ହେଁ? କିଏ ହବ? ଯା, ଚାହା ଟିକେ ଆନବୁ ଯା, ପିମା। ଆଜ୍ଞା, ଶୁଣୁନ୍ ଟିକେ, କଥା ଶୁଣୁନ୍। ଏ, କୁସୁନା ଟିକେ ଆନବୁ ଯା, ପିମା। ଆଜ୍ଞା, ଉଠୁନ୍ ଟିକେ। ହେଁ? କାଁ ହେଲା? ତମର ଯେନ୍ ଭେଟ୍ ହେବାର୍ ଲାଗି କେକେ ଗୁରା ଆଇଛନ୍, ଡାକିଦେବି କେଁ ଏନ୍କେ? ଓ, କେକେ ଦେଖା କରବାର୍ ଲାଗି ଆଇଛନ୍? ଯା, ଯା, ପଠେଇ ଦବୁ, ଯା। ହଁ। ହଁ, ଯା। ଆସ, ଆସ, ଆଜ୍ଞା, ଏଇନେ ବସିଛନ୍, ଆସ। ହଁ, ହଁ, ଆସ, ଆସ, ଆସ। ଆସ, ଆସ। ହଁ, ଆଜ୍ଞା, ନମସ୍କାର। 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 ଆଜ୍ଞା, ନମସ୍କାର। ଆଏଁ? ହଁ, ହଁ, ହଁ। ଯା, ଯା। ବସ, ବସ, ବସ। ବସ। ବସ ବୋ, କାଁ ଠିଆ ହେଲ? ବସ। ହଁ, ବସମା। କାଁ ହେଲା ଗୋ? ଇନେ ବସି କାଜେ କହିଲେ କି ଇନେ ବସି କାଜେ କହିଲେ? ଓହୋ, ଇନେ ବସି କହିଲେ। ତଲେ ବସ। ହେବାଟା ସାଧଲ ଗା। ହଁ, ବସ। ବସ। ଆଜ୍ଞା, ଜୁହାର। ହଁ, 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 ନମସ୍କାର। କାଁ ହେଲା ବୋ, କାଁ ହେଲା? କାଁ ଯେ ପଲେଇ ଆଇଲ ନା କୁକୁରି କୁକୁର କୁଦଲା ବାଗିର୍ ବୋ? ହେଁ? ତୁଇ ଉଡ଼ି ହେଇ ନି ଦେବାର୍ ଯେ, କାଁ ହେଲା ବୋ? କାଁ ହେଲା? ତୁମେ ତ ହୋ ସରପଞ୍ଚ ଧମକାଲା ଚମକାଲା ବାଗିର୍ କହୁଛ ଯେ, ହେତେ ବେଲେ ତ ଭୋଟ ମାଗଲା ବେଲେ ଗୋଡ଼ ଧରି ଧରି ଜୁହାର କରୁଥିଲ ହୋ। ଆଉ ତୁମେ ଇଟା ଘଡ଼ି ସାଇକଲ କିନ୍ଦରଲା ଲେଖେ କେନ୍ କଣ୍ଟା ବାଗିର୍ ଟପ୍ କରୁଛ ଯେ, ମହା ମୁସ୍କିଲ ହେଇଗଲା। ଆଉ ଯେତେବେଲେ ମିଟିଂ କରବାର୍ କାଏଁ ଯାଉଥିଲେ ବୋଲେ ଆଜ୍ଞା, ଆମର୍ ନେ ଇଟା କରିଦମୁ, ସେଟା କରିଦମୁ, ସେଟା କରିଦମୁ, ଆଉ ଆମର କଂକ୍ରିଟଟା କେଭେ କରବ ହୋ? କାଦୋ ଛାଣି ଯାଉଛେ ଆଉ କହୁଥିଲ କାଜେ। ହଇବ, କାଣା କାଣା ଯେ ସତ୍ ସତ୍ କହବ, କାଣା କାଣା ଦରକାର ଯେ? ଆଉ କାଁ କରବୁ କାଁ? ଜାନୁଛ କାଁ ଯେ? ତମକେ ପରେ ବୋ ସୋଝ ନି କହିବ, ପଇସା ଦେଇଛେ ବେଲେ ତୁମେ ଭୋଟ ଦେଇଛ, 500-500, 300-300 ଦେଇଛେ, ସବକେ ଯାକ ଦେଇଛେ ବେଲେ ଭୋଟଟା ଦେଇଛ। ବେଲେ ଫେର୍ ବି ତୁମର ଦୁଃଖ ଶୁନମା। ହଁ ଯେ, ସେ ଆମର୍ ସେ ରୋଡ ଗୁରା କରିଦମୁ କହିକରି କହେଲ। ଆଉ ଆଘେ ଯେନ୍ ସରପଞ୍ଚ ଆଜ୍ଞା ଥିଲେ, ସେଟା ତ ହେଇଯାଇଛେ ରୋଡ ବୋଲିକରି ବିଲ୍ଟା କରିଦେଇଛନ୍, ହେଲେ ତମକେ ହେଟା ଅବଜେକ୍ସନ୍ କରିଥିଲୁ ଆମେ, ବୋଲେ ନି, ହେଟା ଯେନ୍ ଖାଇଛନ୍ ଖାଇଛନ୍ କି କାଁ କରିଛନ୍, ସେଟା ବ୍ଲକ୍ ନୁ ଦେଖବି ବୋଲିକରି ଆପଣ କହେଲେ। ଆଉ ଇଟା ମୁଇଁ ଜିତଲି ହେଲେ ମୁଇଁ ରୋଡକେ ବନେଇଦେବି, ଜିତୁନ୍ ସାରେ ବନାବି, ଆର ଦିନ ନୁ ଶୁରୁ କରିଦେବି କହିକରି କହେଲେ। ଆଉ ଇଟା କାଁ ହେଲା ଯେ ଏଖେନ୍ ତକ୍ ନି ବନବାର୍? ସେ ଆଘରଟା ତ ଯେନ୍ଟା ହେଲା ହେଲା, ତୁମେ ଯେନ୍ କଥାଟା କହେଲ ସେ କଥା ବି ରଖି ନି ପାରଲ। ହଇବ ଯେ କାଁ କରବୁ, ବହୁତ ଗୁଟେ ତାର୍ ଲମ୍ବା ପ୍ରୋସିଜର ଅଛେ। ଠିକ୍ ଅଛେ, ଠିକ୍ ଅଛେ, ବତେଇ ଦଉଛେଁ ସବୁ। ଆମର୍ ସେ ଯେ ସେକ୍ରେଟାରୀ ଅଛେ, ତାକେ କାଁ କାଁ ଯେ ସବୁ ଲେଖେ କହେବ, ହାଁ? ହଁ, ଲେଲେ, ଲେଲେ, ଟିକେ ଆସିଲୁ। କାଣା ହେଲା? ଆରେ, କାଁ କାଣା କହୁଛନ୍ ଯେ, ଚୋର୍ ପାର୍ଟି ଆଇଛନ୍ ଯେ, ଟିକେ ଲେଖି ଲୁଖା ଦେ, କାଁ କାଣା କହୁଛନ୍ ଯେ ଟିକେ ଦେଖି ଦେ। ହଇ, ହଇ। ହଁ। ଏ ବୁଆ। ଏ ବୁଆ। କାଣା ବୋ? ଚୋର୍ ପାର୍ଟି କହୁଛେ କେନ୍ ଯିବୁ? ହଇ ତ, ସରପଞ୍ଚ କି କାଣା କି ପଚରା ତ। ଯେତେବେଲେ ହେତେ ଭୋଟ ମାଗୁଥିଲା ବେଲେ ଗୋଡ଼ ଧରି କରି ଆଜ୍ଞା ଆଜ୍ଞା କହୁଥିଲା, କେନ୍ ଚୋର୍ କହେଲା ନ। ପଚରା ନ। ଫିର୍ ବି କାମଟା କରୁଛେ କି ନାଇଁ ଦେଖ, ନାଇଁ ହେଲେ ତାର୍ ବତରାମା। କାଁ କାଣା ତୁମର ହେଲା ଯେ କହ, ଇନେ ଲେଖମା ସବୁ। ଏଇ, ଲିଲି, ଢୁକି ଯା ମୁହଁ ଭିତରେ। ହେଗରା ହମକେ ନି ଦେଖଲେ ନି ହେ, ମତେ ଦେଖବେ, ଟିକେ ସାଇଡ୍ ହେବୁ ଲେ କାନ। ହଇ, ହଇ, ହଉଛେ ନ। ଠିକ୍ ଅଛି। ଇନେ ବସି ଯା, ଇନେ। ଇନେ ବସ। ହଁ, ଚାଲ, ପଚରା ହେବି। କାଁ କାଣା ଯେ କହ, ଲେଖବି, କାଁ କାଁ ଅସୁବିଧା ଯେ? ଚୋର୍ ପାର୍ଟି କହ। ଚୋର୍ ପାର୍ଟି? କହ, କହ, ଲେଖବା ସବୁ, ଲେଖବା କହ। ତାର୍ କଥା ଶୁନିକରି ତ ବୋ ସର୍ଦି ଖାସି ସବୁ ହେଇଗଲା ନ ବୋ। ହଇବୁ, କାଁ କହେବୁ ତାର୍ କଥା? ସରପଞ୍ଚ ବନିଛେ ଏଥି। ଏ ନନୀ, ଟିକେ ଇଦି ଖସରି କରି ଥାଏ, ତାର୍ କଥାବାର୍ତ୍ତା ଟିକେ ମୋକେ ଭଲ୍ ନି ଲାଗବାର୍। ହଁ, କହୁଛୁଁ ଲେଖ। କହ। ସେ ଆମେ ଯେନ୍ ଲିଷ୍ଟଟା ଦେଇଥିଲୁ, ସେ ରୋଡ ବନି ଯାଇଥିଲା ବୋଲିକରି ଯେନ୍ ବିଲ୍ ହେଇଥିଲା। ହେ ଲିଷ୍ଟଟା ଯେନ୍ ଦେଇଥିଲୁ, ହଁ। ହେ ଲିଷ୍ଟଟା ତୁମକେ ତ ଦିଆ ହେଇଥିଲା। ହଁ। ଆଲେ ହେ ରୋଡର 8 ନମ୍ବର ୱାର୍ଡର ହେ ରୋଡଟା ବନବା କେନ୍ତା ଯେ ହେଟା ଦେଖ। ଦେଖୁଛେଁ, ଦେଖୁଛେଁ, ରହ ଟିକେ। ରହ ନି ଲାଗି ରହ। ନା ବୋ, ତୁମର ପାସରଟା କହ ବୋ, ତୁମେ ସବକର ଇଲାକାଟା କହି ଦଉଛ ଯେ। ହଇ, ହେଟା ଆମର 8 ନମ୍ବର ୱାର୍ଡ ରୋଡଟା ହେଟା। 8 ନମ୍ବର। ପଇସା ଦେଇଛେ ବୋଲେ ଭୋଟ ଦେଇଛେ ବୋ, ବେଶୀ ଭାଉ ନି ମାରବ। ତୁମେ କାଣା ଭାବୁଛ ବୋ? ତୁମରଟା ଖାଲି କହ ବୋ, ତୋରା ପଖିଆ କେଁ ଘର ପିଛୁଆଲ ପୁଛଲି କାଁ କାଣା ବନାବାର ଅଛେ ହେଲେ। ହଇ ହୋ, ଯେ କାଁ କରି ଧମକଉଛ? ଆମେ କେ ହେନେ ତୁମକେ ଦିଅ ପଇସା ବୋଲିକରି କହିଥିଲୁ କେ? ଏ, ସେରକଟି, ଏ ଉଠଲା ନ। ଦେଖ। ତୁମକେ ଦେଇଛ। ଏ, ବସ ନା, ବସ ନା। ଏ, ରହ, ବସୁଛୁ। ଏ, ବସ ନା। ଡାବଲା, ଡାବଲା। ବସ, ଆଉ କଥା ଲାଗ। ଆମେ ତୁମକେ ପଇସା ଦିଅ ବୋଲିକରି କହିଥିଲୁ କେ? ଭୋଟ ହେଲା ବୋଲେ ଆମେ ପଇସା ଦିଅ ଦିଅ ବୋଲିକରି କହିଥିଲୁ? ତୁମେ ତ ନିଜେ ନିଜେ ବାଟି କରି ଆଇଲ। ଆଉ ଯେତେବେଲେ ରୋଡ ରାସ୍ତାଟା ବନେଇ ଦେବ ନି, ଇଟା କରିଦେବି ଜିତି ଗଲେ କହିକରି କହିଲ। ଆଖେ ଧମକଉଛ କାଁ ହୋ? ବସ ବୋ, ବସ। ସେ କେତେ କହୁଛ? କଥା ଲାଗବ। ନି କରଲେ ନି କରବ ହୋ, ଆମେ ଉପର ତାକର ଯିମୁ। ହଇ ବୋ, ବସିକରି କଥା ଲାଗ କହିଲେ ନି ବୁଝୁ କେ? ବସୁଛୁ। ସାଦର କହିଲେ ଶୁନସୁ କି କେନ୍ତା? ବସୁଛୁ, ବସୁଛୁ, ହେତେ ନି କର। ତୁମେ ଯେନ୍ଟା କହିଛଟା ହେଟା କହୁଛୁ ଆମେ, ଆମେ ତ ଆମର ମନ ନି କହେବାର୍। ହଁ ଯେ, ଶୁନ୍ ତ, ତାକର ପିଛୁଆଲ ନି ଅଛି? ହଁ। ହେତି ଗୁଟେ ଗୁଟେ ଲାଟ୍ରିନ୍ ବନେଇ ଦେ, ଖୁସ୍ ହେଇଯିବେ, ହେନା ତ ହଗବେ ଆଉ କାଣା। ହଁ, ରହ, ଦେଖୁଛେଁ। ହଁ, ଲେଖିଦେ। ଆଉ ସେ ଆର ବର୍ଷ ନଲକୁଆଁ କହିଥିଲୁ ଯେ। ଲାଟ୍ରିନ୍ ଲେଖିଲୁ? ହେ, ଖଟ୍ ଢୁରା ଗୁଟେ ଗୁଟେ ବନେଇ ଦେ, ଯେନ୍ ହଗବା ବେଲେ ସେ ବାହାରବା କି ନି, ସେନେ ଖଟ୍ ଢୁରା ନେ ସବୁ ପକାବେ ଆଉ। ହଁ, ଦେଖିଲୁ? ହଁ। ହେଲେ ଏ ଖଟ୍ ଢୁରାକେ ନେଇକରି କାଁ ଗୋବର ଗ୍ୟାସ୍ ଜାଲୁ? ହଁ, ସବୁ ଓକେ ହେଲା? ହଁ। ହଁ, ଠିକ୍ ଅଛେ। ଏ, ସେକ୍ରେଟାରୀ, ଏଗୁରାକେ ସବୁ ହେଟା। ଇ, ନା ବୋ, ଏ କାଣା କହେସି ବୋ, ଲାଟ୍ରିନ୍ ଡୁଡ଼ା, ଖଟ୍ ଡୁଡ଼ା ବୋଲୁଛେ। ଆମର୍ ରୋଡଟାକେ ଦେଖିଥିଲ କି ନି ହେତେବେଲେ? ତୁମେ ଦେଖେ, ହେତେବେଲେ ଗୋଡ଼ ଧରି ଧରି ଯେନ୍। ଲାଟ୍ରିନ୍ ଦେଖୁଛି, ତେ ଲାଟ୍ରିନ୍ ଦେଖୁଛି। ଯା ତ ବୋ ଯା, ମଦ ଦୁଇ ବୋତଲ ଆନ ବୋ, ଯା ତ। ସେ ଶୁଣି ଘରକେ ଯା। ଯା, ଜଲଦି ଯା। ଦେ ତ, ଦେ ତ ଟିକେ ଦେ। କାଁ କରବୁ? ପୁଡ଼ିଆ ଖାଇବୁ? ଧର ବୋ ସରପଞ୍ଚ। ଖେପି ଦେ। ଏନ୍ତା ପଇସା ଆମର ତୁହର ପଇସା ନାଇଁ ଯିବା ଦେ। ଦେ ଦେ, ଦେ ଦେ। ଆ ଆମର କାମଟା କର। ହଁ, ଓହୋ, ପଇସା, ଏଇ, ସେକ୍ରେଟାରୀ, ଏ ତ ଉଣା, ଉଣା, ପଇସାକେ ଉଣା। ଉଣା, ପଇସାକେ ଉଣା। ହଁ, ଉଣା ନେ ଭର, ଉଣା ନେ ଭର। ଆଉ, ହେ ବୋ। ହେତେ କଣ ପଇସାକେ ନେଇକିରି ଖାଇ ପାରଲ, 10 ଟଙ୍କା 20 ଟଙ୍କା ଦଉଛ କେଁ? 500, 500, 600 ଦେଇଛେଁ। ତୁମର ଘରେ ପାଞ୍ଚ ଜଣ ଅଛନ୍ ପରେ 2500 ଗଣିଛେଁ। ତାପରେ ମଦ କୁସନା ପିଏଇଛେଁ। ତାପରେ ଦେ ସେକ୍ରେଟାରୀ କହିଦେ। ଦେଖ, କାଁ କାଣା କହିଥାଏ କହିଦେ। ଆଉ ତୁମକେ ମଦ କୁସନାରେ ଦେଇଥିଲୁ, ଫେର୍ ଘର ବନାବା ଲାଗି ଦେଇଥିଲୁ, ଲାଟ୍ରିନ୍‌ର ଫେର୍ ଦେଇଥିଲୁ, ହେ ପଇସା ଗୁରା ସବୁ ଖାଇଲ ଯେ। ଏ ବୁଆ ବୁଡ଼ାଲା ବୋ ଏ ସେରକେଟି। ଦେଖ ତ। ହେ? ହେ ହୋ, ଏ ସରପଞ୍ଚ ଆଜ୍ଞା, ତୁମେ ଘର ପିଛା, ଭୋଟ ପିଛା 2-2 ଟଙ୍କା ହିସାବ ଥି ଦେଇଛ ହୋ, 2-2 ଟଙ୍କା ହିସାବ ଥି ତୁମକେ ଏଠାନେ ହିସାବ ଦେଲୁ କାଞ୍ଜେ ଏଖାନ 21 ଟଙ୍କା 12 ନା ପଇସା। ଆଉ ତୁମେ ଘର ପିଛା 2-2 ଟଙ୍କା ଦେଇଛ, 200, 600 କହୁଛ, ଟଙ୍କା ଟଙ୍କା ଥି 100-100 ଟଙ୍କା ବଢ଼ି ଯିବ କାଁ ହୋ? ହେ, ଦେଖ ତ। ଖେଲା ବୁଦ୍ଧି ନି କରବ ଏଟା ହୋ। ତ ହମ ନା, ଆମେ ପଇସା ନି ନଉ ବୋଇଲେ, ବୋଲେ 2-2 ଟଙ୍କା ହେଲେ ନେଇଥ ବୋଲିକରି କହେଲ, 2-2 ଟଙ୍କା ଲେଖା ଦେଇକରି ନେଲ। ହେଁ? ଏଖାନ ଝୁମା ଲାଗୁଛେ, କାମ ବୁତା କରବାର କାଜେ, ନା ହୋ? ଯେ ସରପଞ୍ଚ କେନ୍ତା କହେବ? ପଇସା ଦେଇକରି ଡରାବି କହୁଛ କେଁ? ଆଜି ଆମେ ନି ଡରାବାର, ଆମେ କାମଟାକେ ମାଗୁଛୁ। ଆମେ ହେଥିର୍ ଲାଗି ତୋର ପଇସା ନି ନଉ ବୋଲୁଥିଲୁ, ଜବରଦସ୍ତି ତୁମେ ଧର, ଧର, ମତେ ଭୋଟ ଦବ। ଆମେ କା ତୁମକେ ଦିଅ ଦିଅ କହୁଥିଲୁ, ଆଉ ଏଖାନ କାମ କରବାର କାଇଁ ଦୁଃଖ ଅଛି। ଏନ୍ତା ସରପଞ୍ଚ, ଆମେ ଉପର କେତେ କରି ଯିମୁ ହୋ? ଲଢ଼ା ବୁଦ୍ଧି ଲଗେଇଛନ୍ ଏଟା ମା, ଲଢ଼ା ବୁଦ୍ଧି। ନି କରୁ ତ ନି କରୁ କହବ ହୋ, କାଁ କରି? ଇଏ କିଛି ଚେରିବିଡ଼ି ଚିରିବିଡ଼ି ହଉଛ ତୁମେ। ସେକ୍ରେଟାରୀ ପ୍ରେସିଡେଣ୍ଟ ହେଇଛନ୍ ଇନେ। କାଁ ଫିର୍ ସେକ୍ରେଟାରୀ ପ୍ରେସିଡେଣ୍ଟ କାମ କରି ନି ଜାନବ, ନି କରୁ କହବ? ହେଁ? କହିଦେବୁ ଯାକେ। ତୁମେ କାମ ବୁତା କିଛି କରବାର ନି, ଇନେ ସରପଞ୍ଚ ହେଇଛନ୍, ସରପଞ୍ଚ କାମ ବୁତା କରିଦେବି, ଇଟା କରିଦେବି, ସେଟା କରିଦେବି କହିଲି, ଆଉ ଏତେ କେଚର କେଚର ହଉଛ, ଝୁମା ଲାଗୁଛେ କାଁ ହୋ ତୁମେ ସରପଞ୍ଚ? ଯେ ଖାଲି ମତେ ନି କହବ, ଆଦି ମନେ ଅଛନ୍, ମନେ ଅଛନ୍, ସବକେ ତ କହି ପାରବ। ତୁମକେ କହମୁ ନା ହୋ, ତୁମେ ଖାତା ପତର ଧରିଛ, ଜିମା ନେଇଛ। ମୁଇଁ ସେକ୍ରେଟାରୀ ବନଲି କହି। ତମର ନୁ ତ ସେ ଉପର ଦି କାମ ହେସି। ନି କରେ ଧର ତୁମର କାମ, ତୁମର ବହି ଖାତା ନେଇଛ, ନି କରେ ମୁଇଁ। ଘର ସବୁ। ଏନ୍ତା ବାଦା କରିଥିବ ଆଉ। ଯଦି ତୁମେ ସୁଇ ସୁଇ ଧୁଇ ଧୁଇ ଦେବେ, ଘର ମାଜିଛେ, ମାଜି କିଛି ବି ଦେଖ। କାହିଁ କାହିଁ କରି ଉଠେନି। ଜିତିଲେ ସଭେ ଯାକ ଯେନ୍ଟା କହିଥିବ କରିଦେବ ବଉଆ। No, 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 no.